ସମସ୍ତଙ୍କୁ ମୋର ଜୟ ଜଗନ୍ନାଥ, ନମସ୍କାର। ତ ଆମେ ମା ଝିଅ କାଏଁ ଯାଉଛୁଁ ବୋଲି ଭାବୁଥିବେ କେଁ? ଆମେ ମା ଝିଅ ଯାଉଛୁଁ ଡିଷ୍ଟ୍ରିକ୍ଟ ଲେଭେଲ୍ ପ୍ରୋଗ୍ରାମରେ। ତ ଝିଅକେ ଛାଡ଼ବାର୍ ଲାଗି ଘରେ କେହି ନି ଥାଇ, ତ ମୁଇଁ ତାକେ ନେଇ ଯାଉଛେଁ ମୋର୍ ସାଙ୍ଗେନେ। ଆଉ ଭିଡିଓକେ ପ୍ଲିଜ୍ ସ୍କିପ୍ ନାଇଁ କରବେ, ତ ଦେଖବେ ଏଣ୍ଡ ପତେ। ଆଉ ଡିଷ୍ଟ୍ରିକ୍ଟ ଲେଭେଲ୍‌ରେ ପ୍ରୋଗ୍ରାମରେ କାଣା କାଣା ସବୁ ଅଛେ, ମୁଇଁ ଦେଖାମି ଆଗକେ ଭିଡିଓରେ। ଆଉ ଖେଲ୍‌ଟେ କେନ୍ ଜାଗାରେ ହଉଛେ ବୋଲି କହୁଛନ୍ କେଁ? ଖେଲ୍ ହଉଛେ ନୂଆପଡ଼ା ଡିଷ୍ଟ୍ରିକ୍ଟରେ। ନୂଆପଡ଼ା ଡିଷ୍ଟ୍ରିକ୍ଟ ହଉଛେ ପାଞ୍ଚଟା ବ୍ଲକକେ ନେଇକିନା, ଆଉ ପାଞ୍ଚଟା ବ୍ଲକର ଅଙ୍ଗନବାଡ଼ି ୱାର୍କର ଦିଦିମାନେ ଆଉ ହେଲ୍ପର ଭଉଣୀମାନେ ମିଶିକିନା ତାଙ୍କର ଭିତରେ ପାର୍ଟିସିପେଟ୍ ନେଇଛନ୍। ଆଉ ସେମାନଙ୍କର ଖେଲ୍ ହଉଛେ ଖୋ ଖୋ, କବାଡ଼ି ଆଉ ରସି ଟଣାଟୁଣି, ସିଙ୍ଗିଂ ଆଉ ରଙ୍ଗୋଲି। ଏତ୍କି ଭିତରେ ପାର୍ଟିସିପେଟ୍ ନେଇଛନ୍। ଆଉ ଇ ଭିତରେ ଯିଏ କି ଭଲ୍ ୱିନର୍ ହେବା, ସେମାନକେ ମାର୍ଚ୍ଚ 8 ତାରିଖ ଦିନେ କଲେକ୍ଟର ସାର୍ ନିଜେ ପ୍ରାଇଜ୍ ଦେବେ। ତ ଫାର୍ଷ୍ଟ ଖେଲ୍ ହେଲା ଖୋ ଖୋ। ଖୋ ଖୋ ସରି ସାରିଲା ପରେ ଚାଲିଛେ ରସି ଟଣାଟୁଣି। ଆଉ ରସି ଟଣାଟୁଣି ଖେଲ୍‌ରେ ଦୁଇ ଦୁଇଟା ବ୍ଲକ ଏଟା ଭାଗ ନେଇଛନ୍, ଦୁଇ ସାଇଡ୍‌ରେ ଠିଆ ଉଠିକିନା, ବୋଲେ ଦୁଇ ସାଇଡ୍‌ରେ ଟଣାଟୁଣି ହଉଛନ୍। ତାପରେ ଯେନ୍ ୱିନର୍ ହେବା, ସେ ଆର୍ ଗୁଟେ ଅନ୍ୟ ବ୍ଲକରେ ସାଙ୍ଗେ ଖେଲବା ସେ। ତାପରେ ଇଆଡ଼େ ଖେଲ୍ ଚାଲିଛେ, ଇଆଡ଼େ ରଙ୍ଗୋଲି ବି ଚାଲିଛେ। ରଙ୍ଗୋଲିରେ ଯେନ୍ ମାନେ ପାର୍ଟିସିପେଟ୍ ନେଇଛନ୍, ସେମାନେ ରଙ୍ଗୋଲି ବି ବନଉଛନ୍। ତାପରେ ଗୁଟେ ସାଇଡ୍‌ରେ ରଙ୍ଗୋଲି ବନା ଚାଲିଛେ, ଆଉ ରଙ୍ଗୋଲି ବହୁତ ସୁନ୍ଦର ହେଇଛେ, ବହୁତ କଲରଫୁଲ ହେଇଛେ, ଆଉ ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଆଉ ସବୁକର୍ ରଙ୍ଗୋଲି ବହୁତ ସୁନ୍ଦର ସୁନ୍ଦର କିନା ସବୁ ବନେଇଛନ୍। ଆଉ ଏଇଟା ହେଲା ଓମେନ୍ସ ଡେର ଲାଗି ସମସ୍ତେ ଥିମ୍ ବେସିସ୍‌ରେ ଏକା ରଙ୍ଗୋଲିଟା ବନେଇଛନ୍। ଆଉ ସମସ୍ତଙ୍କ ରଙ୍ଗୋଲି ଏକ ସେ ଏକ ହେଇଛେ। ଏନ୍ତି କାହା ରଙ୍ଗୋଲି ନାଇଁ ନା ଯେ ଖରାପ ଲାଗୁଛେ, ସମସ୍ତଙ୍କ ରଙ୍ଗୋଲି ବହୁତ ବଢ଼ିଆ ହେଇଛେ। ଆଉ ଯାର୍ ହାତରେ ଯିଏ ଯେନ୍ତା କଲାକାରୀ କରିପାରଲା, ଯିଏ ଛାଞ୍ଚରେ ବି କରିପାରଲା, ଯିଏ ନିଜର ହାତରେ ବି କରିପାରଲା। ବାକି ସମସ୍ତଙ୍କ ରଙ୍ଗୋଲି ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ଆଉ ଇନ ମିଲିଗଲେ ମୋର୍ ସବୁ ପୁରୁଣା ପୁରୁଣା ଭଉଣୀମାନେ। ତାପରେ ତାଙ୍କର୍ ସାଙ୍ଗେ ମିଶିକିନା ମତେ ବହୁତ ଖୁସି ଲାଗଲା। ତାପରେ ମୋର୍ ରଙ୍ଗୋଲି ଦେଖ, ମୋର୍ ରଙ୍ଗୋଲି କାହାକେ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟରେ ଜଣାବ। ତାପରେ ମତେ ମିଲିଗଲେ ମୋର୍ ଆଉ ଜଣେ ଭଉଣୀ। ତାପରେ ଇନ ମୋର୍ ରଙ୍ଗୋଲି ବି ଦେଖ ଇନ, ଆଉ ସମସ୍ତଙ୍କ ରଙ୍ଗୋଲି ବଢ଼ିଆ ହେଇଛେ। ତାପରେ ଇନ ଚାଲିଛେ ରସି ଟଣାଟୁଣି ଖେଲ୍, ଯେନ୍ଟା କି ମୁଇଁ ବି ଅଛେ ଇନ। ଆମେ ଅଛୁ ସିନାପାଲି ବ୍ଲକର, ଆଉ ଖରିଆର ବ୍ଲକର ଭଉଣୀମାନେ ସେପଟେ ଅଛନ୍। ଆଉ ଆମେ ବହୁତ କଷ୍ଟ କରିଛୁଁ, ବହୁତ ଖରାରେ ପୁରା ରସି ଟଣାଟୁଣି ଖେଲ୍ ଖେଲିଛୁଁ, ବହୁତ ପରିଶ୍ରମ ଲାଗିଛେ ଇନ, ଆଉ ବହୁତ ହାଲିଆ ଲାଗିଛେ। ଯେ ରସିଟା ଧରିଛୁଁ, ସେ ରସି ନୂଆଟା ପୁରା ମୋଟାଟା, ଆଉ ବହୁତ କଷ୍ଟରେ ପୁରା ଆମେ ଘିଚାଘୁଚି ହଉଛୁଁ। କେତେ ଜଣ ଭଉଣୀ ତ ଆଗେ ଆଗେ ପଡ଼ି ବି ଗଲେ, ଆଉ ପଡ଼ିକିନା ବି ଉଠିଛନ୍, ଆଉ ଉଠିକିନା ବି ଆଉ ଥରେ ସେମାନେ ଧରିକିନା ଟାଣିଛନ୍, ଆଉ ବହୁତ ମେହନତ କରିଛନ୍, ବହୁତ ପରିଶ୍ରମ କରିଛନ୍। ଆଉ ଦେଖ, ଦେଖବାର୍ ଲାଗି ତ ବହୁତ ଇଜି ଲାଗୁଛେ, ବହୁତ ସହଜ ଲାଗୁଛେ, ବାକି ଖେଲବାରଟା ବହୁତ କଷ୍ଟ। ଆଉ ଦୁଇ ସାଇଡ୍‌ରେ ସମାନ ଭାଗ ଅଛନ୍ ବେଲେ ସମାନ, ଯେନ୍ଟା କି ସିଆଡ଼େ 10 ଜଣ ବେଲେ ଇଆଡ଼େ 10 ଜଣ, ସିଆଡ଼େ 12 ଜଣ ବେଲେ ଇଆଡ଼େ 12 ଜଣ, ସମାନ ସଂଖ୍ୟାରେ ଏକା ଅଛନ୍। ଆଉ ଲାଷ୍ଟକେ ନେଇକେ ସିନାପାଲି ବ୍ଲକର ଭଉଣୀମାନେ ଏକା ୱିନର୍ ହେସନ୍। ବହୁତ କଷ୍ଟ କରିଛନ୍, ବାକି ବହୁତ କଷ୍ଟରେ ୱିନର୍ ହେଇଛନ୍। ତ ବହୁତ ବଢ଼ିଆ ଲାଗଲା। ମୁଇଁ ବି ଖେଲିକିନା, କେବେ ନାଇଁ ଖେଲିଥାଇ, ବହୁତ ମଜା ଲାଗଲା। ଆଉ ନିଜର ଛୁଆ ଦିନକେ ପୁରା ବହୁତ ମନେ ପଡ଼ଲା। ଆମେ ବି ଛୁଆ ବେଲେ ଏନ୍ତା ସବୁ ଖେଲ୍ ଖେଲିଛୁଁ। ତ ଲାଷ୍ଟକେ ଦେଖ, କେତେ ସୁନ୍ଦର କିନା ସମସ୍ତେ ରସିକେ ଟାଣି ଆସନ୍ ଆଉ ପଡ଼ି ପଡ଼ିକିନା ଜିତି ଯାସନ୍। ତାପରେ ଚାଲିଛେ କବାଡ଼ି ଖେଲ୍। କବାଡ଼ି ଖେଲ୍ ବି ବହୁତ ପୁରା ଖତରା କିନା ଖେଲିଛନ୍। ବାକି ବହୁତ ସମସ୍ତଙ୍କେ ବହୁତ ଆଘାତ ବି ହେଇଛେ। ଖେଲ୍‌ଟା ମତେ ବହୁତ ଏତେ ଖାସ୍ ନାଇଁ ଲାଗଲା, କାଏଁ ବେଲେ ସମସ୍ତେ ବହୁତ ରାଗ ରିସ୍‌ରେ ଖେଲ୍‌ଟା ଖେଲିଛନ୍, ବହୁତ ଆଘାତ ବି ହେଇଛେ ଭଉଣୀମାନକେ। ତ ସେ ଜିନିଷ୍ ନାଇଁ କରବାର୍ କଥା ଏ, କବାଡ଼ି ଖେଲ୍‌ଟାକେ ବିଲକୁଲ ନାଇଁ ଖେଲିକିନା ଉଠେଇ ଦେବାର ବି କଥା ଏ। ତାପରେ ସିଙ୍ଗିଂର ବି ହେଇଥିଲା, ତ ସିଙ୍ଗିଂର ମୁଇଁ କିଛି ଭିଡିଓ ନେଇ ନାଇଁ ପାରଲି, ବାକି ସିଙ୍ଗିଂରେ ବି ବହୁତ ବଢ଼ିଆ ବଢ଼ିଆ ସବୁ ଭଉଣୀମାନେ ଥିଲେ। ତ ଆଜିର ଖେଲ୍ ଏତ୍କି ଥିଲା। ଆଉ ମୁଇଁ ପଲେଇ ଆସ୍ଲି ସନ୍ଧ୍ୟାରେ ଫିର୍ 4ଟାରେ ବସ୍ ବସିକିନା ଘରକେ ଆସ୍ବାର୍ ଲାଗି ମୋର୍ ହେଇଗଲା ରାତି 8ଟା। ତ ଆଜିର ଭିଡିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ ସିଓର କରିଦେବେ। ଆଉ ଫିର୍ ମିଲମା ନୂଆ ଭିଡିଓରେ।